ହ୍ୟାଲୋ, ଜୟ ମହାରାଜୀ। କେନ୍ତା ଅଛ ସାଙ୍ଗମାନେ? ଆଶା କରୁଛେଁ ଭଲ୍ ଥିବ। ଇଟା କାଲୀ ପୂଜାର ନେକ୍ସଟ ଭିଡିଓ। ଇଟା ଆମେ କାଣା କାଣା ଖାଏଲୁଁ, କେନ୍ତା କେନ୍ତା ବୁଲଲୁଁ, କାଣା କାଣା କଲୁଁ ଯେ ଚାଲ ଦେଖାମି। ଆମେ ମଞ୍ଚୁରିଆନ୍ ପରେ ଇଟା ସିମଲା ମିର୍ଚା ଖାଏଲୁଁ। ସିମଲା ମିର୍ଚା ଖାଉଥିଲା ବେଲେ ମୋର୍ ଭାଉଜ ବୋଇଲେ, ଇଟା ଫଟୋଟେ ହେଇଦିଅ, ଭିଡିଓଟେ ବନେଇଦିଅ ବୋଇଲେ ମୁଇଁ ଟିକେ ଅଟକି ନେଲି, ହସି ନାଇଁ ପାରିଲି କିଛି ନାଇଁ। ଆଉ ଦେଖ, ମୀନା ବଜାର କେନ୍ତା ମସ୍ତ ହେଇଛେ ପୁରା। ଇଟା ଟିକେ ତ ହାଲକା ଥିଲି ରେ ଭାଇ, ନାଇଁ ହେଲେ ତ ଯେତେ ଭିଡ଼ ଥିଲେ ସାହସ ନେବାର୍କେ ବି ନାଇଁ ଥାଇ ଟାଇମ୍। ଆଉ ଇଟା ଫୁଲଦାନୀ ପଚରାଲୁଁ ଯେ କିନି 250-300 କରି ଯେ କଲେ କଲେ ଖୁସ୍ ଖୁସ୍ ପଲେଇ ଆଇଲୁଁ। ଆଉ ଇ ଚପଲ ମାନେ କିନି 250 ଟଙ୍କା ଲେଖା ହେଇଥିଲା ଯେ ବାକି ଆମେ ଦେଖଲୁ, ଖାଲି ଦେଖସୁଁ, ଆମେ ନାଇଁ ଘିନୁ। ଆଉ ଇଟା ମୋର୍ ଭାଉଜ ଇଟା ଦେଖୁଥିଲେ। ଇଟା 10 ଟଙ୍କିଆ ମାନ ନେଇକି ଯାଇଥିଲୁ। ଇଟା 250 ଟଙ୍କା ଲେଖା ଚପଲ ଦେଖ, ମସ୍ତ ହେଇଥିଲା, ସବୁ କିଛି ଭଲ୍ ବି ଥିଲା। ଆଉ ଯାହାକେ ତ ଦରକାର ସେ ଘିନିଛନ୍, ଆମକୁ ଟିକେ ରେଟ୍ ବୋଲି ଆମେ ନାଇଁ ଘିନି। ଇଟା ମୋର୍ ଛୁଆ ସେ କୋକୋନଟ୍ କି କାଣା ବସନ୍ ଯେ ହେଟା ଖାଇଲା। ମୋର୍ ବୋହୁ ଟିକେ ନାଚି ଟିକେ ଦେଖବ କେନ୍ତା କରସନ୍ ଯେ, ମୁହଁକେ ମଲକାସନ୍। ଦେଖ, ଦେଖ, ଦେଖିଛ ମୋର୍ ବୋହୁ। ଇଟା ଦେଖ, ମୁଇଁ ତାପରେ ଅଣ୍ଡା ଟିକେ ଖାଇମି ଦାଦା ବୋଇଲି ଯେ ମୋର୍ ଦାଦା ଅଣ୍ଡା ଖାଇଥିଲେ। ଆଉ ଇଟା କିନି ମୁଇଁ ରାସ୍ତାନେ ଗଲା ବେଲେ କିନି ବୀରେନ ବାବାକେ ଭେଟିଲି, ସ୍ୱୟଂ ଭଗବାନ କି ମୋର୍। ଆମେ ବାଟେ ଉତରି କରି କିନି ଆମେ ଜୁହାର ଜୁରି କଲୁ। ମୁଇଁ ଇଟା ଭିଡିଓଟା ନାଇଁ କରି, କାଏଁକି ମୁଇଁ ଜୁହାର କରମି କି ଭିଡିଓ କରମି ବୋଲି ବୋଇଲି। ଆଉ ତାପରେ ଇଟା ଗାଡ଼ିରେ ଆସ୍ଲା ବେଲେ କିନି ମୁଇଁ ଭିଡିଓ କରାଲି। ବାବାକେ ଦେଖିଲି, ବହୁତ ଖୁସି ଲାଗଲା ମତେ। ବାବାର ଦର୍ଶନ କରି।